ହ୍ୟାଲୋ ଗାଇସ୍, ଦେଖନ୍, ଇଟା ଆମର୍ ନୂଆଖାଇ ଲାଗି ବୋଲିକିନା ମୋର୍ ଦାଦା କୁକୁଡ଼ା ଆନି ଦେଇଛନ୍। ଆଉ ଇଟା ଥିଲା ଦେଖନ୍, ଆଉ ଆମେ ଆଠଟା ନଅଟା କୁକୁଡ଼ା ମାରସୁଁ, ତ ଇଟା ଦାଦା ଆନି ଦେଇଛନ୍ ଆଠଟା କୁକୁଡ଼ା, ଆଉ ସେମାନେ ବି ତାକର୍ ଲାଗି ଆନିଛନ୍। ଆଉ ଦେଖନ୍ ଇଟା କୁକୁଡ଼ାମାନେ, ଆଉ ଇଟା ମୋର୍ ମା ସକାଲେ ଉଠିକିନା ଗାଧି ଫାଧିକିନା ଇଟା ଦେଖନ୍ କେତେ ପିଠା ବନାଲେନ। ଆଉ ଇଟା ବନଉଛନ୍ ମୋର୍ ମା ପିଠା। ଆଉ ପିଠା ସରା ଏବେ ସରଲା। ଆଉ ଦେଖନ୍ ଇଟା ନୂଆଖାଇ ଲାଗି କେତେ ଜିନିଷ୍ ତୟାରୀ କଲେନ। ଆଉ ଇଟା ମୋର୍ ବାପା ପୂଜା ଷ୍ଟାର୍ଟ କରିଦେଲେନ। ଆଉ ଦେଖନ୍ ଇଟା ମୋର୍ ବାପା ପୂଜା କରୁଛନ୍। ଇଟା ବାହାରେ କରି ସାରଲେନ, ଆଉ ଏବେ ଇଟା ଟାଟକୁନାରେ ପୂଜା କରୁଛନ୍। ଆଉ ଦେଖନ୍ ଇଟା କୁକୁଡ଼ାକୁ ଅକ୍ତା ଖୁଅଉଛନ୍ ମୋର୍ ମା। ମୋର୍ ମା ଖୁଆବେ, ତାପରେ ମୋର୍ ବାପା ଖୁଆବେ। ଇଛନ୍ ଦେଖନ୍, ଆଉ ଇଟା ମୋର୍ ବାପା ଖୁଆବେ ଅକ୍ତା, ଆଉ ମୋର୍ ମା ମନଉଛନ୍, ଆଉ ମୋର୍ ବାପା ବି ମନଉଛନ୍। ଆଉ ଇଟା ଖୁଆଇ ସାରଲେ, ତାପରେ ମୋର୍ ମା ଇଟା କ୍ଷୀର ଦଉଛନ୍। ତାପରେ ଇଟା ମୋର୍ ବାପା ଇଟା ଦେବୀ ଦେବତାଙ୍କୁ ଦଉଛନ୍। ଆଉ ଇଟା ନୂଆ ପିଠା ଚୁଡ଼ା, ଆଉ ଇଟା ଆମ ଘରେ ସବୁ ନୂଆ ଚୁଡ଼ା ଖାଇବା ଷ୍ଟାର୍ଟ ହେଇଗଲା। ଆଉ ଇଟା ଦେଖନ୍ ମୋର୍ ଦିଦି ବିରିୟାନୀ ବନାବାକେ ରେଡି କରିଦେଲାନ ସବୁ କିଛି। ଆଉ ଇଟା ମୋର୍ ଦାଦା କୁକୁଡ଼ା ସଫା କରୁଛନ୍, ଆଉ କୁକୁଡ଼ା ସଫା କଲା ପରେ ଇଟା କାଟବାର୍ ଲାଗି ଚକୁ ଧାର୍ କରୁଛନ୍ ଦେଖନ୍। ଆଉ ଇଟା ଥିଲା ଫଟୋ ସେସନ୍। ଆଉ ଇଟା ଦେଖନ୍, ଆଜି ବିରିୟାନୀ ସ୍ପେଶାଲ୍ ହେଇଛେ, ନୂଆଖାଇ ସ୍ପେଶାଲ୍। ସମସ୍ତଙ୍କୁ ଆମ ଫ୍ୟାମିଲି ତରଫରୁ ନୂଆଖାଇ।